Guys, welcome back to my new vlog. ଆଜି ଯାଉଛୁ ଆମେ ଗୋଶାଲା ଆଡ଼େ ବୁଲି। ସଣ୍ଡେ ଦିନ ନା ବୋରିଂ ଲାଗୁଥିଲା ବେଲେ ଯାଉଛୁ, ବୁଲି ବୁଲା କରି ଆସ୍ମୁ। ନ ରିଲ୍ ନା ରିଲ୍ ରୁଲା ଫିର୍ ବନାମୁ। ଆଉ ଆସ୍ମୁ ବୁଲି ବୁଲା କରି। ଆଉ ଏମ୍ ବି ତମକୁ ଦେଖେଇ ଦମୁ ଭିତରେ, ଲେକିନ୍ ଢୁକି ନାଇଁ ଦନ୍, ବାହାରୁ ଦେଖ, ଭଲ ଲାଗ ଫିର୍ ବି। ଆଉ ବହୁତ ଦିନ ହେଲା ଭିଡ଼ିଓ ନାଇଁ ଛାଡ଼ିଥାଇ, 2 ଦିନ ହଉଛେ ଭିଡ଼ିଓ ଗୁଟେ ଫେର୍ ଛଡ଼ା ହେଇଛେ। 2 ଦିନ 3 ଦିନ ଗୁଟେ ଗୁଟେ ଭିଡ଼ିଓ ଛାଡ଼ମା। ଯଦି ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ ଟିକେ କରିଦେବେ, ସପୋର୍ଟ କରିବେ। ଆମେ ଯାଉଛୁଁ ଏଟା ଇହାଦେ ରିଲ୍ ରୁଲା ଟିକେ ବନେଇ କରି। ଦେଖିପାରୁଥିବେ ଏଟା ପିଲାମାନେ ଏଟା ଅଛନ୍। ଚାଲ, ବାହାରୁ ହେଲେ I M ଦେଖିଥିବ ହେଲେ ଆମକୁ ବି, ଆମେ ବି ତ ଦେଖବା, ଢୁକି ନାଇଁ ଦିଅନ୍। ଠିକ୍ ଅଛି। ଏଟା ଦେଖୁଥିବେ ସମ୍ବଲପୁର CRPF, ଯେନ୍ଟା କି ଗୋଶାଲା ପାଖେ ଅଛେ। ଏଟା ଗେଟ୍, ଏଟା CRPF ର ଗେଟ୍। ଭିତରକେ ଆଲାଉ, ଯେ ଏନ ଖାଲି କାମ କରୁଥିବା ସେମାନେ ଖାଲି ଯାଇପାରବେ। ଏଟା ଆମେ ଗୋଶାଲା କଦମଗଡ଼ା ଡେଙ୍ଗଲୁ, ଏଟା ଆମେ ସର୍ଟକଟ୍ ମାରମୁ, ଏଟା IIM ଯିବାର୍ ଲାଗି। IIM ର ଲେଡ଼ିସ୍ ହଷ୍ଟେଲ ଏଟା ବନବା। ଚାଲ, ସର୍ଟକଟ୍ରେ ଧର୍ମା, ଜଲ୍ଦି ଯିମା। ଏଟା CRPF ବି ସାଡ଼େ ଦିଶୁଛେ, ଦେଖ। ଏଟା ହଉଛେ IIM ର ଲେଡ଼ିସ୍ ହଷ୍ଟେଲ ବନବା ଏଟା। ଆଉ ସେଟା ହଉଛେ CRPF ଏଟା। ଚାଲ, ଟିକେ ଜଲ୍ଦି କରୁନ୍ ଭିଡ଼ିଓ, କେନ୍କେ ଜଲ୍ଦି ପହଞ୍ଚୁନ୍, ଭଲ ଲାଗ୍ବା। ଏଟା ଆମେ ଆସ୍ଲୁ, ଏଟା ଗୁଟେ ଡୁଙ୍ଗରି ନୁ ଏଟା ଅଟକିଲୁ ଏଟା। ତାହେଲେ ଡୁଙ୍ଗରି ନୁ IIM କେନ୍ତା ଦିଶି, ଚାଲ ଦେଖମା, ଚାଲ। ବହୁତ ବଢ଼ିଆ ଭିଉ ଆଏସି। ଦେଖୁଥିବେ ଏଟା। ଆମର କଦମପଡ଼ାରୁ ଏଟା ରାଇଟ୍ ଏଟା କାଟିକରି ଏଟା ସର୍ଟକଟ୍ ପଡ଼୍ସି ବେଲେ ଜଲ୍ଦି ପଲେଇ ଆସୁଥିଲୁ ଆମେ ଏଟା। ପଥର ମାନେ ଦେଖ କେନ୍ତା ଅଛି, ମସ୍ତ ଲାଗ୍ସି। ଆଉ ବି ଇନ ଗୋଟେ ରିଲ୍ ମୁଇଁ ଗୁଟେ ଦୁଇଟା ରିଲ୍ ବନେଇଛେଁ ମୁଇଁ, ଭିଉ ମସ୍ତ ଆଏସି। ଆଉ ଦେଖ କେନ୍ତା ଅଛି। ଦେଖ, ମାନେ ଭିଡ଼ିଓ ବନାବାର୍ ଲାଗି ଏଟା ଆସିଛନ୍ ଏଟା। ଦେଖ କେନ୍ତା ଦିଶୁଛେ ପୁରା। ମସ୍ତ ଲାଗୁଛେ, କେନ୍ ସିଟିକେ ପଲେଇ ଆଇଲା ଭଳିଆ ଲାଗୁଛେ। ଭିତରେ କାମ ମାନେ ଚାଲିଛେ, ଆଉ ଇ ବିଲ୍ଡିଂ ବନୁଛେ। ବାଦଲ ମସ୍ତ ଲାଗୁଛେ ନା? ବାବରେ, ବାବୁ ମାନେ କେତେ ରିଲ୍ ବନାବେ କି ଜାନେ, ପୁରା ଲୋକେସନ୍ ଖାଲି ଦେଖୁଛନ୍ ଖାଲି। ଆଗକେ ଯିମା? ଚଲ, ଇଟା ଏତ୍କି ଦେଖଲ, ଚଲ ଆଗକେ ଯିମା, ରୋଡ୍ ଆଡ଼େ, ରୋଡ୍ ରେ ଯିମା ଯୋ। ଏଇଟା ଆମର IIM। Location ଦେଖ କେନ୍ତା ଦିଶୁଛେ। ଯେବେ ବି ବୁଲି ଆସ୍ବ, ନାସ୍ତା ନୁସ୍ତି ଧରିକରି ଆସ୍ଲେ, ଏନ ବସିକରି ଖାଇଲେ ବହୁତ ବଢ଼ିଆ ଲାଗ୍ସି। ଆମେ ତ ବହୁତ ଥର ଆଇଛୁଁ, ଭିଡ଼ିଓ ବି ବନା ହେଇଛେ। କେନ୍ତା ଦିଶୁଛେ ଦେଖ। ଭୁବନେଶ୍ୱର ପଲେଇ ଆଇଲା ଭଳିଆ ଲାଗୁଛେ। ଆର୍ ଲୋକେସନ୍ ତ ବହୁତ ବଢ଼ିଆ ଲାଗୁଛେ। ଚલો, ଆଗକେ ଯିମା, ଚલો, ରୋଡ୍ ଆଡ଼େ ଯିମା। ତେନ ଭିଡ଼ିଓ ଦେଖବ, କେନ୍ତା ଲାଗ୍ବା ଯେ, ଦେଖି ଦେଖି। ତ ଗାଇସ୍, ନୂଆ ନୂଆ ବ୍ଲଗ୍ ଚ୍ୟାନେଲ୍ ଖୋଲା ଅଛି, ଟିକେ ସପୋର୍ଟ କରବେ, ଲାଇକ୍, ସବସ୍କ୍ରାଇବ୍, କମେଣ୍ଟ ଟିକେ କରିଦେବେ। ତ ଇହାଦେ ମୁଇଁ ଟିକେ ଉତ୍ପାତ ଟିକେ ହଉଥିଲି, ଏଇଟା ପଥରକେ ଚଢ଼ି କରି ସେ ପଥରରୁ ସେ ପଥର ଟିକେ ଡେଗେଇ ଦଉଥିଲି। ବାଦଲ ଦେଖ କେନ୍ତା ଦିଶୁଛେ। ତ ଉପରକେ ଚଢ଼ି କରି ତ ଆରୁ ମସ୍ତ ଲାଗୁଛେ, ଉପରେ ଚଢ଼ି କରି ଦେଖବ ବେଲେ। ହାଇଟ୍ ଅଛେ ନା ଟିକେ ପାହାଡ଼, ହେଥିର୍ଲାଗି। ଚାଲ ଆଗକେ ଯିମା, ଚାଲ ଆଉ ବହୁତ ଜିନିଷ୍ ଦେଖମା। DSLR ହେଲେ ଆଉ ଭଲ୍ ଲାଗତା ଫଟୋ ହେବାର୍ ଲାଗି। ତ DSLR ନାଇଁ ଆମର୍ ପାଖେ, କାଣା ମୋବାଇଲରେ ସବୁ କାମ୍ ଚଲାମା। ତ ଆର ଫେରେ ଦେଖୁଥିବେ ଚାଷ୍ କରାହେଇଛେ ବି। ତ ଦେଖୁଥିବେ କେଡ଼େ କେଡ଼େ ପଥର ରହିଛେ, ଯଦି ଗୁଡ଼ ସ୍ଲିପ୍ ହେବା ବେଲେ ସିଧା ବୁର୍ଲା ହସ୍ପିଟାଲ ଯିମି ନ, ପଡ଼ିଥିମି ନ। ଆଉ ଆଜି ବହୁତ ଖରା ବି କରୁଥିଲା, ଗରମ ତ ବହୁତ ଲାଗୁଥିଲା, ମୁଇଁ ତ ଝାଲେ ଭିଜି ଯାଇଥିନି। ମାନେ ଭିଡ଼ିଓ କରବାର୍ ଥି ବହୁତ ବିଜି ଥିଲେ। ଚାଲ ଓ ପିଲେ, ଚାଲ ଜଲ୍ଦି ଯିମା, ଚାଲ। ଆଦର୍ଶ ମହାବିଦ୍ୟାଳୟ ଏଟା। ଆଉ ଇଆଡ଼େ ଅଛେ IIM। ଏଟା ଗେଟ୍ ଅଛେ। ଇନ ଗୁଟେ ରିଲ୍ଟେ ବନାବେ ଆମର। ସ୍କୁଲ ହଉ। ଖୁଲା ଅଛେ। ସଣ୍ଡେ ଆଜି ଛୁଟି। ହଁ, ଖୁଲା। ଆମେ ଏଇଟା ଇହାଦେ ପହଞ୍ଚିଲୁ, ଏଇଟା IIM road ଏଇଟା। ଇଆଡ଼େ ଅଛେ ଏଇଟା ଆଦର୍ଶ ମହାବିଦ୍ୟାଳୟ। ଚାଲ, ବିଦ୍ୟାଳୟ ଟିକେ ଦେଖେଇଦେମା ତୁମକୁ। ଏଇଟା। ଦେଖୁନ୍, ଏଇଟା ମହାବିଦ୍ୟାଳୟ ଆଦର୍ଶ। ଆଜ୍ ସଣ୍ଡେ ବୋଇଲେ ଆଜ୍ ଛୁଟି ଏଇଟା ଅଛେ। ଏଟା ଏବେ ଏଇଟା ନୂଆ ବନିଛେ, ଏଇଟା ଗୋଶାଲାରେ ଆମର ଏଇଟା। ଏଟା ପଛେ ଗାର୍ଡେନ ଫାର୍ଡେନ ଏଟା ବନବା। ଆଉ ସେ ଫାଲେ ଏଟା ଅଛେ IIM। ଆଡ଼ୁ ଚାଲ ନି। ଆରେ ଇଆଡ଼େ ଚାଲ ଏନ୍ତା। ଆଜ୍ ବନଉଛନ୍ ଯୋଉ ଛୁଆମାନେ। କେନ୍ଟା ଛୁଆମାନେ? କାଣା? ଏଟା ବୁଲି ଯାଇଛେ। ବନେଇଦେମା। ଚାଲ, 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 ଚାଲ। ଚାଲ, ଆଗକେ ଚାଲ। ଦେଖିପାରୁଥିବେ IIM gate, ଏଟା ମେନ୍ ଗେଟ୍। ଦେଖୁନ୍, ଭିଡ଼ିଓ ଗୁଡ଼ା ବନେଇ ଦଉଛନ୍ କି ନାଇଁ ଯେ। ଭିଡ଼ିଓ ବନେଇ ଦଉଥିଲେ ଭିଡ଼ିଓ ଗୁଡ଼ା ବନାମା, ନାଇଁ ବନେଇ ଦିଅନ୍ ବେଲେ କାଁ କର୍ମା, ସିଧା ପଲେଇ ଆମା। ଭିତରକେ ଚାଲ ଟିକେ। ଭିତରକେ ଢୁକିନି, ସାଇଡ୍ ଆଡ଼େ ଗାଡ଼ି ଲଗାଅ। ଗାଡ଼ି ସାଇଡ୍ ଆଡ଼େ। ଗାଡ଼ି ସାଇଡ୍ ଆଡ଼େ ଲଗେଇ ଭିଡ଼ିଓ ବନାମା। ଆଉ ବାବା, ଭଲ ଅଛ? ଦେଖି ଦଉଛନ୍, ଦେଖି ଲାଜ ହେଇଯାଉଛନ୍। ଦେଖିପାରୁଥିବେ ଏଇଟା IIM Sambalpur ଏଇଟା। IIM ଏଇଟା, India Institute of Management Sambalpur. ଏଇଟା ହଉଛି ମେନ୍ ଗେଟ୍, ଏଇଟା ଭିତରକେ ଯିବାର ରାସ୍ତା ଏଇଟା। ଭିତରକେ ବୁଲି ଯାଇ ଆସନ୍ ଭାଇ। ନା, ଭିତରକେ ବୁଲି ଯାଇ ଆସନ୍ କେଁ? ଭିତରେ ମସ୍ତ ଅଛେ ନା? ଲୋଗୋ ଏଇଟା IIM ର। ଗାର୍ଡେନ। ଗାର୍ଡେନ ଅଛେ ଏଇଟା, ଗାର୍ଡେନ ଏଇଟା। ଗେଟ୍ର ଆଘେ ଏଇଟା। ଗେଟ୍ରେ ଆମେ ଦୁଇ ତିନିଟା ରିଲ୍ ବନାନୁ ଆଉ ସିଧା ଘରକେ ଆମେ ପଲେଇ ଆସ୍ନୁ। ବହୁତ ବଢ଼ିଆ ଦିଶୁଛି ନା? କେନ୍ତା ଲାଗୁଛେ ପିଲେ? ଚାର୍ଜ ମୋର୍ ସରିଗଲାନ ବୋ। ଘାସରେ ଶୁଇବ କେଁ, ଆସ। ଭଲ ହେବା। ଯଦି ଆପଣମାନଙ୍କୁ ଯଦି ଭିଡ଼ିଓ ଭଲ ଲାଗିଥିବା ବେଲେ ଭିଡ଼ିଓ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ଚାଲ, ଘରକେ ଯିମା, ଖାଇ ପିଇକିରି ଶୁଇମା।